ଏଇଟା କପଡ଼ା ମାନେ ଶୁଖେଇ ଦେଇଛେଁ, ଖରା କରୁଛେ ଆଜି, ଏଇଟା ଶୁଖୁଛେ। ଏଇଟା କୁନ୍ଦୁରୁ ରୋପିଥିଲି, ଛେଲ୍ ଖାଇଦେଲା। ଏଇଟା ଗୋଟେ ଗୋଟେ କୁନ୍ଦୁରୁ ଫଲୁଛେ, ଏଇଟା ଫୁଲ୍ ମାନେ ଫୁଟିଛେ। ଏଇଟା କରଲା ରୋପିଛେଁ, ନାଇଁ ହେବାର୍ ତା। ଏଥିର୍ କରଲା ସରବା ନାଇଁ ବି, ଏଇଟା ଅଲପ୍ ଅଲପ୍ ଗୋଟେ ଗୋଟେ ଫଲୁଛେ। ଏଇଟା ଭେଜରା ଗୋଟେ ଗୋଟେ ବୁନ୍ଦ୍ ରୋପି ଦେଇଛେଁ ଯେ ଫୁଲ୍ ଫୁଟୁଛେ ନା। ଏଇଟା ଦେଖ, ମାଏଟ୍ ଲେପୁଛେଁ କେନ୍ତା। ଏଇଟା ବି ଆମର୍ ନିଜର୍ ଲୋକର୍ ଘର୍ ନା। ଏଇଟା ଲଉ ରୋପିଛେଁ, ନାଇଁ ହେବାର୍ ତା, ଗୋଟେ ଗୋଟେ ଫୁଲ୍ ମାନେ ଫୁଟୁଛେ। ଆଜି ମାଖନ୍ ଫୁଲ୍ ଖୁବ୍ ଫୁଟିଥିଲା, ନାଇଁ ତୋଲି ନା ଏଟା। ଖରାନେ ଶୁଖିଗଲା। ଏଟା ଏଡ଼େ ଏଡ଼େ କରଲା ବଲନ, ଏଟା ପାଚି ଯାଉଛେ, ନାଇଁ ତୁଲବାର୍ ନା ଯେ ଏଟା। କାଏଁ କରବୁ? ଅଣ୍ଡା ଭାଜବି। କେନ୍ତି ଅଣ୍ଡା ଭାଜବୁ? ଏଇଟା ଦେଖ, ଆମର୍ ବାବୁ ସାର୍ଟ ନାଇଁ ପିନ୍ଧଲା, ଏଇଟା ତେଲ୍ ମାଙ୍ଗି ଆଇସି, କେନ୍ତି ଅଣ୍ଡା ଭାଜବେ କେଁ? ଏଟା ସକାଲୁ ଆଜି ଆମେ କିଛୁ ନାଇଁ ଖାନା, ଆଜି ଉପାସ୍ ରହିସୁଁ ଯେ ଏଟା ଉଖମା ଟିକେ ବନେଇସି ବଏଲି, ସିମ୍ପୁଲଟା। ଯଦି ଆମର୍ ଭିଡ଼ିଓଟା ଭଲ୍ ଲାଗଲା, ଲାଇକ୍ କରବେ, କମେଣ୍ଟ କରବେ ଆର୍ ସେୟାର କରବେ ଆର୍ ସବସ୍କ୍ରାଇବ୍ ଜଲଦି ଜଲଦି କରିଦେବେ। ନମସ୍କାର, ଏଠାନୁ ରଖୁଛେଁ ନା।